ଲାଗି କରୁଛୁଁ। ଇଲେକ୍ଟ୍ରିକ୍ ଚର୍କଟା ତ ଏଛେନୁ ପସିବୁଲ୍ ହେଇ ନାଇଁ ପାରୁଛେ। ପସିବୁଲ୍ କିଛି ଦିନ ପରେ ହେଇଯିବା। ସରକାର ନୁ ଯେନ୍ ସୁବିଧାଟା ମିଲବାର କଥା, ସେ ସୁବିଧା ଆମକୁ ନାଇଁ ମିଲି ପାରବା। କେତେଟା ଜିନିଷ ସରକାର ନୁ କମି ରହୁଛେ ଆମର୍। ସେ ଜିନିଷ ଯଦି ପୂରଣ କରତେ ବେଲେ ଆମେ ମାନେ ସେ ଜିନିଷଟା ହେଇପାରତା। ହଁ, ସେ ଜିନିଷଟା ଦେଖେଇ ଦିଅ, ଏଟା ପୁଡ଼ାଲା ବାଦ ସେଟା କରାହେସି। ଆଉ ସେଟା ମାର୍କେଟରେ ବିକା ହେସି। କେତେ କେତେ ରେଟ୍ ବିକୁଛନ୍? ଭାଙ୍ଗି ଯାଇଛେ। ସେ ପାନ୍ ପତର ଡିଜାଇନରେ ବନା ଯାଏସି, ଏଟା ଦେଖା, ଇଆଡ଼େ ଦେଖା। ଏଟା କଢ଼େଇ। ଏଇଟା ଦେଖା। ଇନ ଥୁଅ, ଇନ ଥୁଅ, ଇନ ଥୁଅ। ସାମନା ଥୁଅ। ତାର ଉପରେ ଦିଅ, ତାର ଉପରେ ଦିଅ। ନାଇଁ, ନାଇଁ ଭାଙ୍ଗେ ସେଟା। ହଁ, ପୁଡ଼ା ହେଇଛି। ଏଇଟା ଉପରେ ମୁଡ଼େଇ ଦିଅ ହେତି। ଏଇ ଜିନିଷଟା ତ କହିଲି ଜାନଲେ, କଲସଟେ ମୁଇଁ ବନେଇ ଦଉଛେଁ, ସେ ଜିନିଷଟା ଦେଖିବେ। ଏଇଟା ଚକ ଏନ୍ତା କିନ୍ଦ୍ରାବାରେ ପଡ଼ସି। ତାପରେ ଏନ୍ତା ପାଣି ଦେଇକିରି ତଲୁ ମାଟିଟାକେ ଏନ୍ତା ଉଠାବାରେ ପଡ଼ବା। ଆପେ ଆପେ ପୁରା। ହଁ, ନାଇଁ, ଗଢ଼ୁଥିଲି ସେଇଟା। ହଁ। ବଢ଼ିଆ ହଉଛି। ଟିକେ। ଏତେ ହରବରାଲେ ଗୋଟେ ଜିନିଷ ନାଇଁ ହୁଏ, ଏଇଟା ସବୁ ଧୀରେ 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 ହେବାରେ ପଡ଼ୁଛି। ଟେରାକୋଟା ଜିନିଷ ବହୁତ କିଛି କି ନେଇକିରି କରବାରେ ପଡ଼ୁଛି। ଆମର ହାଣ୍ଡି ଟଡ଼ିଆଟା ଟିକେ ଅଲଗା ଜିନିଷ ରହୁଛି। ବଢ଼ିଆ। ଏଥି କେତେଟା ଜିନିଷ ଅଛି ମାଟିରେ, ଏଥି ବନା ହେଇକି ଅଛି। ଏଇଟା କପ୍, ବଢ଼ିଆ ହେଇଛି ନା? ବଢ଼ିଆ ଦିଶୁଛି ସବୁ। ଏଇଟା ରଙ୍ଗ କରି ଦିଆହେଇଛି ନା, ପଛେ କରା ହେଇକରି? ହଁ, ପଛେ କରା ହେଇକରି, ରଙ୍ଗ କରା ହେଇକରି। ଏଇଟା ରଖବାର୍ ଲାଗି କାଣା? ବୋଟି। ଇଟା ହଉଛେ ପ୍ଲେନ୍ କସ୍। ମୁଇଁ ଯଦି ଡିଜାଇନ୍ କରବାର୍ ପଡ଼ବା, ଟିକେ ଜଷ୍ଟ ଏନ୍ତା ମହ ମୁରବାର୍ ପଡ଼ବା ଏତିକି। ଇଲେକ୍ଟ୍ରିକଟା ଚକା ହେଲା କିଣୁଥିବା ସେଟା। ହଁ। କଲସ୍ ହେଇଗଲା ଭିତରେ ଇନୁ ଦେବାର୍ ପଡ଼ବା, ଟିକେ ଏନ୍ତା ଡିଜାଇନ୍ ଟିକେ ଦେଖେଇ ଦେବାର୍ ପଡ଼ସି ଇନୁ। ବୁଝିଲେ? ତାରପରେ ଟିକେ ତଲଆଡୁ ଏନ୍ତା ରସି ଦ୍ୱାରା ଏନ୍ତା କାଟବାର୍ ପଡ଼ବା। ତାରପରେ ଅଟକେଇକିରି ଇଟାକେ ଆମେ ନିଜେ ଇଟାକେ ଏନ୍ତା ଗୁଦବାର୍ ପଡୁଛେ। ଏଟା ହାତେ କରାହେଇଛି ଜିନିଷଟା। ତାପରେ ଏନ୍ତା ଉଠେଇକିରି ଏନ୍ତା କରାଯାଏସି। ନାଇଁ, ନାଇଁ। ସେ ହିସାବେ ଆପଣ ନେବେ ନା? ସେ ମାଟିରେ ଷ୍ଟ୍ରଙ୍ଗ ଅଛି ନା, ନା?